ସୁନା ପିଲା ମୋର ଗେହ୍ଲା। ଇ ବାବୁର କଥା ଶୁନି କରି ମୋର ଛାତି ଚଲ୍ କଲା ଗୋ ମୋର ସୁନା ପିଲା, ସୁନା ପିଲା ମୋର ଗେହ୍ଲା। ହେନ୍ତା ବି ବାଜନା ଅଛେ କେଁ? ହଁ। ମତେ ସ୍ୱାଦ ଲାଗଲା, ସତେ କେଁ? ହେନ୍ତା ବୋଲୁଛ? କହେ ରେ ମୋର ଧନ। ହେତି ଲାଗି ବୋଲୁଛେଁ, ଏ ପିଲା। ଏ ପିଲା ନନ୍ଦର ବାଲା, ହେ କଥା ହେଲା ରେ ମୋର ସୁନା ପିଲା, ସୁନା ପିଲା ମୋର ଗେହ୍ଲା। ଆର୍ ତୋର କଥା ଶୁନି କରି ଛାତି ଚଲ୍ କଲା ରେ ମୋର ସୁନା ପିଲା, ସୁନା ପିଲା ମୋର ଗେହ୍ଲା, ସୁରୁ ପିଲା ମୋର ଗେହ୍ଲା। ଲାଜ ନାଇଁ? ଘରର ମୁନଷ ଥାଇକରି ହିଁସଲାସ। ଆମର ଖମାରିକାର ବଡ଼ ମାଝି, ଆପଣ 20 ଟଙ୍କା ଅର୍ପଣ କରିଛନ୍। ଯେ କେନ୍ତା କରି ଇ କୃଷ୍ଣ ଭଗବାନ ଆଡ଼େ ତମେ ଦୁଇଟା ପିଲା ପାଇଲ ଯେ ଏଇଟା କହିଦେବ। ସତେ ପାଇଛୁ କି ମିଛା ଯେ କହିଦେବୁ। ତମେ କେନ୍ତା କରି ଶୁଣ। ତୁଇ ଦୁଇଟା ଥାଇକରି ଆର୍ କେତେଟା ବି କହିଦେମି। ଯେ ଶୁନ ତ, ଘରେ ପାଇଲୁ କି ଡକ୍ଟରଖାନା ନା ପାଇଲୁ, ହସ୍ପିଟାଲ, ହେଟା ବି କହିବୁ। ବଡ଼ ମାଝି, ଖମାରିକାର ବଡ଼ ମାଝି, କହିଦେବ। ବଡ଼, ବଡ଼, ବଡ଼। ବଡ଼ ମାଝି, ଖମାରି ଗାଁଟା। ହଁ, ହଁ। ଖମାରିକାର ବଡ଼ ମାଝି। ହଏ, ହଏ। କେନ୍ତା କରି କୃଷ୍ଣ ଭଗବାନ ଦୁଇଟା ପିଲା ପାଇଲ ବୋଲେ କହିଦେବ ଟିକେ, ହେଲା। କହିଦେମି। ହଁ। ମାମୁଁ ଗୋ, ଆମର ସେଇ ଖମାରି ଗାଁର ବଡ଼ ମାଝି, ଆରୁ ଆଉ ଗୁଟେ କେନ୍ ମାଝି ବୋଇଲେ? ସେହି ବଡ଼ ମାଝି ଆସିକରି କାଁ ବୋଲିଛନ୍ ଜାନିଛ? କାଁ ବୋଲିଛନ୍? କେନ୍ତା କରି କୃଷ୍ଣ ଭଗବାନଙ୍କର ବ୍ରହ୍ମରୁ ଦୁଇଟା ପିଲା ଜନ୍ମ କରିଛନ୍, କେନ୍ କାରଣରୁ ଦୁଇଟା ପିଲା ପାଇଛନ୍ ଦୁତି ଗର୍ଭରେ, କହିଦେମା ଗୋ। କହିଦିଅ। ସମୟ ଅଛି ତାଲି। କହିଦିଅ ରେ ସୁନେ। ହଇତା ତ ବୋଲୁଛେ, ହେଲେ ମାମୁଁ ଗୋ, କହିଦେମା। ଏ କାଁ ହେଲା ଯେ ମହୁଟାକେ ଦେସୁ ତୁଇ ମାରି ରେ, ଆହାରେ ବଇଁଶୀ ଧାରୀ। ଏ କାଁ ହେଲା ଯେ ମହୁଟାକେ ଦେସୁ ତୁଇ ମାରି ରେ, ଆହାରେ ବଇଁଶୀ ଧାରୀ। ଆ ତୋର ହାଡ଼ ପଞ୍ଜରା ଦିଶେ ଦିହି ସାରା ଗୋ, କିଏ କେଁ କରିଛେ ଇଟା? ଆର୍ କେନ୍ ଭାଇ ଖାଇଛା ତୋତେ ଭାଙ୍ଗି ଦେଲା ରେ ମୋ ସୁନା ପିଲା, ସୁନା ପିଲା ମୋର ଗେହ୍ଲା। ଆର୍ କେନ୍ ବହୁ ଟୁରି ତୋତେ ଭାଙ୍ଗି ଦେଲା ରେ ମୋର ସୁନା ପିଲା, ସୁନା ପିଲା ମୋର ଗେହ୍ଲା। ମାମୁଁ ଗୋ, ଇ ପିଲାର ଭାବନା କେନ୍ତା ଅଛି ଜାନିଛ? କେନ୍ତା ଅଛି ମା? ଇ ହେ ଯେନ୍ ଦିନୁ ହେ ତାର ଫାସେ ପଡଲା, ଇ ପିଲାର ଚେହେରା ସେ ଦିନୁ ବଦଲି ଗଲା। ବଦଲିବା ନାଇଁ। ନାହେଲେ ପିଲା ନାକର ସୁରା ଯାଉଥିଲା, ନାକର ସୁରା ହଉଥିଲା। ମା ଗୋ, ଯେନ୍ ଦିନୁ ଇ ପିଲା ହେ ତାର ସାଙ୍ଗେ ପଡଲା ନା ରୋଜି, ସେ ଦିନୁ ଇ ପିଲାର ଚେହେରା ବଦଲିଲା। ହେ। ହେଲେ ମାମୁଁ, ଓ! କୃଷ୍ଣଙ୍କର ଆଡୁ ଦୂତୀ କାଁ ହେଲା ଯେ ଦୁଇଟା ଜନ୍ମ କରିଛନ୍ ଜାନିଛ? ମାମୁଁ ଗୋ, କହିଦେମି। କହିଦେ ରେ ମୋର୍ ଧନ। ଆଗୋ ତୁମରି ସଗର ବାଟୁଲି କୁଞ୍ଜରେ ପ୍ରୀତି ହୋଇଥିଲା ଜାଣ। ଆଗୋ ତୁମରି ସଙ୍ଗରେ ମା ବାଟୁଲି କୁଞ୍ଜରେ ପ୍ରୀତି ହୋଇଥିଲା ଜାଣ। କୃଷ୍ଣଙ୍କର ବ୍ରହ୍ମରୁ ଦୁଇଟି ପୁତ୍ର ଗୋ କରିଛି ମୁହିଁ ଜନମ। ଆଗୋ କୃଷ୍ଣଙ୍କର ବ୍ରହ୍ମରୁ ଦୁଇଟି ପୁତ୍ର ଗୋ କରିଛି ମୁହିଁ ଜନମ। ଶୁଣୁଥାଅ ଦେଇ ମନ ବାପ ଧନ। ପୁରାଣେ ଅଛି ପ୍ରମାଣ। ମାମୁଁ ଗୋ, କୃଷ୍ଣ ଦୂତୀ ଯେତେବେଲେ ପହେଲା କରି ଭେଟ ପଡ଼ିଥିଲେ, କେନ୍ ଜାଗାରେ? ବାଟୁଲି କୁଞ୍ଜରେ ଭେଟ ପଡ଼ିଥିଲେ। ହଁ, ହଁ, ହଁ। ହେଲେ କାଁଥି ଲାଗି ଭେଟ ପଡ଼ିଥିଲେ ଜାନିଛ? ଯେତେବେଲେ ଇନ୍ଦ୍ର ରାଜା ଆରୁ କୃଷ୍ଣଙ୍କର ବିବାଦ ଚାଲିଥିଲା, ସେହି ସମୟରେ କାଁ ହେଇଥିଲା ଜାନିଛ? କାଁ ହେଇଥିଲା? କୃଷ୍ଣଙ୍କର ପୂଜା କରୁଛ ତୁମେ, ମୋର ପୂଜା କର, କେବଳ କିଛି ପାଇବ ବୋଲି। ହେଲେ କୃଷ୍ଣ ଭଗବାନଙ୍କର ପୂଜା କରୁଛ, କାଁ ଲାଭଟା ଦେବି? ଯେତେବେଲେ ଗିରି ଗୋବର୍ଦ୍ଧନ ପୂଜା ଚାଲିଥିଲା, ସେହି ସମୟରେ ଦୂତୀ କୃଷ୍ଣ ଭେଟ ପଡ଼ିଥିଲେ। ବାଟୁଲି କୁଞ୍ଜରେ ତାଙ୍କର ପ୍ରୀତି ହେଇଥିଲା ବୋଲି ଦୂତୀର ଗର୍ଭରେ ଯୁଡ଼େ ସନ୍ତାନ ଜନ୍ମ ହେଇଥିଲା। କାଁଥି ଲାଗି ଜାନିଛ? କାଁଥି ଲାଗି? ଯେତେବେଲେ ପଞ୍ଚୁ ପାଣ୍ଡବକେ ଜତୁ ଗୃହରେ ବନ୍ଧି କରି ଶାଳରେ ରଖିଥିଲା, ସେହି ଜାଗାରୁ ଉଦ୍ଧାର କରବା ଲାଗି ଦୂତୀର ଗର୍ଭରେ ଗୁଟେ ସନ୍ତାନଟେ ଜନ୍ମ କଲେ। ହଁ, ହଁ। ହେଲେ ଖଲ୍ଲିକର ଉଦ୍ଧବ। ଯୁଡ଼େ ହେଲେ ବଲ। ଯୁଡ଼େ ଜନ୍ମ କରିଥିଲେ। ତାର ଆଗକେ କେନ୍ତା ହେଇଛେ? ଆଗକେ କାଁ ହେଇଛେ ଜାନିଛ? ଆଗୋ ଖଲ୍ଲିକାର ଯାଇ ଗୋ ବିବର ଖୋଲିଲେ। ଦେଖ ଖଲ୍ଲିକାର ଯାଇ ଗୋ ବିବର ଖୋଲିଲେ। ଯୋଉ ଶାଳ ଘରେ ରହି ଭାବଗ୍ରାହୀ। ପାଣ୍ଡବ ମୁକତି ପାଇ। ଯେତେବେଲେ ପଞ୍ଚୁ ପାଣ୍ଡବକେ ରକ୍ଷା କରବାର ଲାଗି ତାକର ହାତେ କିଛି ଉପାୟ ନାଇଁ ଥେ, ସେଥିର୍ ଲାଗି ଆଜି ଦୂତୀର ଗର୍ଭରେ ଗୁଟେ ସନ୍ତାନଟେ ଜନ୍ମ କରସି ଯେ, ସେହି ପିଲା ଏଖା ଯାଇକରି ମୋର ପଞ୍ଚୁ ପାଣ୍ଡବକେ ରକ୍ଷା କରି ପାରବି। ସେଥିର୍ ଲାଗି ଦୂତୀର ଗର୍ଭରେ ଖଲ୍ଲିକାରକେ ଜନ୍ମ କଲେ ଆର୍ ପଞ୍ଚୁ ପାଣ୍ଡବକେ ଉଦ୍ଧାର କରିଛନ୍। ହେଲେ କେନ୍ତା ଅଛେ ଜାନିଛ? କେନ୍ତା ଅଛେ? ଇଟା ହରିବଂଶ ଗ୍ରନ୍ଥର କଥା। ବାବୁ ଗୋ, ଇଟା ହରିବଂଶ ଗ୍ରନ୍ଥର କଥା। ଆରେ ମୁକତି ପସରା ଇଟା ମା, ମୁକତି ପସରା ଇଟା। ହେଲେ ମାଟି ପିଣ୍ଡଟା ଗୋ, ମାଟି ପିଣ୍ଡଟା। ଏଇଟା ହରିବଂଶ ଗ୍ରନ୍ଥର କଥା। ଏଇଟା ହରିବଂଶ ଗ୍ରନ୍ଥର କଥା। ବାବୁ ଗୋ, ଦିନେ କାଁ ହେଇଥିଲା ଜାନିଛ? ଏ ଦିନେ କୁଞ୍ଜ ବନ ଗଲ, ମୋହନ ବସି ବଜାଲ। ଏ ରାଧା ନାମକେ ଧରି ଡାକିଲ ହେ ଗିରିଧାରୀ। ଦିନେ କୁଞ୍ଜ ବନ ଗଲ, ମୋହନ ବସି ବଜାଲ। ରାଧା ନାମକେ ଧରି ଡାକିଲ ହେ ଗିରିଧାରୀ। ସହି ନ ପାରିଲେ ବୃଷ, ସହି ନ ପାରିଲେ ବୃଷ, ଭାନୁର ସୁତା ଗୋ, ଭାନୁର ସୁତା। ମାମୁଁ ଗୋ, ଦିନେ କୃଷ୍ଣ ଭଗବାନ କୁଞ୍ଜ ବନରେ ବଂଶୀ ବଜେଇଥିଲେ। ସେହି ବଂଶୀ ଶୁନିକରି ରାଧା ବିଚଳିତ ହେଇଥିଲା, ମନ ନାଇଁ ବୁଝିଥିଲା। ହେଲେ ସେହି ସମୟରେ ଦୂତୀକେ ଡାକିଥିଲେ ରାଧା। କାଁ ବୋଲିଥିଲେ ଜାନିଛ? କାଁ ବୋଇଲେ? ହେଁ? ଆଗୋ ସହି ନ ପାରିଲେ ବୃଷ, ସହି ନ ପାରିଲେ ବୃଷ, ଭାନୁର ସୁତା ଗୋ, ଭାନୁର ସୁତା। ଇଟା ହରିବଂଶ ଗ୍ରନ୍ଥର କଥା। ଶୁଣୁଥା ହରିବଂଶ ଗ୍ରନ୍ଥର କଥା। ଯେତେବେଲେ ରାଧା ଡାକି ଦେଇଛନ୍ ଦୂତୀକେ, ହଁ। ଦୂତୀ ଆସଲେ ଆର୍ କାଁ ବୋଲିଛନ୍ ଜାନିଛ? କାଁ ବୋଲେ? ଆଜି ଏତ୍କି ରାତି ମତେ କାଁ ହେଲା ଏ ଡାକଲ? ତୁମର ବିପଦ ଆଜି କାଣା ପଡଲା ଯେ ବୋଲି। ହଏ, ହଏ। ଯେତେବେଲେ ରାଧା କାଁ ବୋଲିଛନ୍? କାଁ ବୋଲେ? ଆଜି ହେ କୁଞ୍ଜ ବନରେ ବଂଶୀ ସ୍ୱନ ଶୁନି କରି ମୋର୍ ମନ ଠିକ୍ ନାଇଁ ନ। ତୁମେ ଟିକେ ଯତ ବୁଲିକରି ଆସବ ବୋଇଲେ ମତେ। ମୁଇଁ କେନ୍ତା କରି ଯିମି ବଇନି? ରାଧା ମତେ କାଁ ବୋଇଲେ ଜାନିଛ? କାଁ ବୋଇଲେ? ତୁମେ ହେତି ଲାଗି ଚିନ୍ତା ନି କର। ମୋର୍ ଶାୟି ଅଳଙ୍କାର ଖୁଲି କରି ତମକୁ ଦେଇ ଦଉଛେଁ, ମୋରଟା ପିନ୍ଧି କରି ତୁମେ କୁଞ୍ଜ ବନନୁ ଟିକେ ବୁଲି ଆସବ ଯାଅ ବୋଇଲେ। ଆଚ୍ଛା। ହେଲେ ଯେତେବେଲେ ରାଧାର ଶାୟି ଅଳଙ୍କାର ପିନ୍ଧି କରି ପଲେଇ ଯାଇଛେଁ ମୁଇଁ, ମତେ କେନ୍ତା କରିଛନ୍ ବାବୁ ଜାନିଛ? କେନ୍ତା କରିଛେ? ହେ ରାଧାର ଭୂଷଣ ପିନ୍ଧିଲି ମା ନଦୀ ନୀଳ ବନମାଳୀ। ରାଧାର ଭୂଷଣ ପିନ୍ଧିଲି ଗୋ ନଦୀ ନୀଳ ବନମାଳୀ। ମାମୁ ଗୋ, ଯେତେବେଲେ ରାଧା ଶାୟି ଅଳଙ୍କାର ପିନ୍ଧିକରି ଗଲି, ମତେ ତ ବାବୁ ଚିହ୍ନା ନାଇଁ ପାଇବାର, ମୁଇଁ ତ ରାଧାକେ ବଂଶୀରେ ଡାକିଛେଁ, ଇଟା ରାଧା ପଲେଇ ଆଇଛନ୍ ବୋଇଲେ ଆର୍ ମତେ କାଁ କରିଛନ୍ ଜାନିଛ? କେନ୍ତା ହେଲା? ସେହି ସମୟରେ ପଛଆଡୁ ଆସିକରି ମୋର୍ ଆଁଖକେ ଛାପକି ଦେଇଛନ୍। ପଛଆଡୁ? ପଛଆଡୁ ଆସଲେ ପିଲା, ଆର୍ ମୋର୍ ଆଁଖକେ ଛାପକି ଦେଲେ। ଯେତେବେଲେ ଜାନି ନି ପାରବାର ଇଟା ଦୂତୀ ଆସିଛେ ନଟ ଫୁଟ କରି କରି। ହଁ, ହଁ, ହଁ। ହେଲେ ସେନେ କେନ୍ତା ହେଇଛେ ଜାନିଛ ଗୋ ବାବୁ? ଏ ଧନ, ତୁମର ଆଁଖକେ ଛାପକି ଦେନି? ହଁ। ସେନେ ଫେର୍ କେନ୍ତା ହେଲା ଗୋ? କେନ୍ତା ହେବାର ଗୋ? ଆଗୋ ରମଣ କଲ ହେ ମତେ, ଆ ପିରତି କଲ ହେ ମତେ। ନା ଗୋ, ରମଣ ବୋଇଲେ କାଣା? ଏ ମା, ରମଣ ବୋଇଲେ କାଣା ନାଇଁ ଜାନବାର? ଆଗୋ ରମଣ ବୋଇଲେ ଆମେ ନାଇଁ ବୁଝୁ କି ନାଇଁ? କେନ୍ତା? ସେଥିଲାଗି କହିଦିଅ ବୋଲଛେ। ଆମେ କାଁ ଜାନୁ ମା? ନର ଲୋକ। ତମେ ଇଂଲିଶ ନାଇଁ ପଢ଼ବାର ମା। ଆମେ ଇଂଲିଶ ନାଇଁ ଜାନୁ ମା। ବୋଇଲେ ରମଣ କଲେ ହୋ ତୁମକେ। ହେଲେ କେନ୍ତା ହେଲା ସେନେ ଜାନିଛ? କେନ୍ତା ହେଲା? ଆଗୋ ପିରତି କଲ ହେ ମତେ, ହେ ତୁମେ ପିରତି କଲ ହେ ମତେ, ହେ ନନ୍ଦର ବେଟା ଗୋ ନନ୍ଦର ବେଟା, ଆ ତୁମର ଆଡ଼ୁ ପାଇଛେ ବେଟା, ଆ ତୁମର ଆଡ଼ୁ ପାଇଛେ ବେଟା। ହେଲେ ମାମୁ ଗୋ, ଯେତେବେଳେ କୃଷ୍ଣ ଭଗବାନ ଆର୍ ମୋର୍ କରି ପିରତି ହେଲା, ତାଙ୍କର ବ୍ରହ୍ମ ଖସି ଯାଇଥିଲା ମୋର୍ ଗର୍ଭରେ। ସେହି ବ୍ରହ୍ମରୁ ମୁଇଁ ଦୁଇଟେ ସନ୍ତାନ ଜନ୍ମ କରିଛେ। ସନ୍ତାନ ଯୁଡ଼େ? ହଁ, ହଁ। ଏ, ସନ୍ତାନ ଯୁଡ଼େ ହେଇଗଲା ବଲ। ସତେ। ନାଇଁ ହେଲା କେଁ? ବୋଇଲେ କୃଷ୍ଣଙ୍କର ଔରସରୁ ଯୁଡ଼େ ପୁତ୍ର ପାଇଛ? ଯୁଡ଼େ ପିଲା ପାଇଥିଲି। କାଁ ହେଲା ଯେ ପାଇଲ? କାଁ ହେଲା ଯେ ପାଇଲି? ହଁ। ହେଟା ତ କହିଦେଲି ପହଲା ଗୋ। ଯେତେବେଲେ ପଞ୍ଚୁ ପାଣ୍ଡବକେ ଜନ୍ତୁ ଗୃହରେ ବନ୍ଦି କରି ରଖିଥିଲା, ସେତେବେଲେ ରକ୍ଷା କରବାର ଲାଗି ତୁମର ପାଖେ କିଛି ଉପାୟ ନାଇଁ ଥାଇ। ଯେନ୍ ସମିଆକେ ଦୂତୀର ଗର୍ଭରେ ଗୁଟେ ପିଲାଟେ ଜନ୍ମ କଲେ ଯେ ଇ ପଞ୍ଚୁ ପାଣ୍ଡବକେ ରକ୍ଷା କରି ପାରବେ, ମୋର୍ କାମଟା ଉଦ୍ଧାର ହେଇ ପାରବା। ଦୂତୀ ମୋର୍ ଆଘରଟା ହୋ ଆଜ୍ଞା, ସେଥିଲାଗି କହୁଛେଁ, ଆରେ ବିନ ମେଘେ କେ ବରସୁଥିସୁ ପାନି ଗୋ ଦୂତୀ ନୁନି। ଇ ଗରିଆ ରୂପରେ ବାଜି ଗଲା କିନି। ଏ ବାବା, ଇଟା ସେ ବିନ ମେଘର ପାନି ଇଟା। ଗରିଆ ଉପରେ ବାଜି ଗଲା କିନି। ଆରେ ବିନ ମେଘେ କେ ବରସୁଥିସୁ ପାନି ଗୋ ଦୂତୀ ନୁନି। ହେ ଗରିଆ ରୂପରେ ବାଜି ଗଲା କିନି। ହେଟା ତ ମନ କଲେ ବାସି। ଏ ରାନୀ। ଘର ଦୁଆରେ ଯେନେ ଥିଲେ ବି ଖୁରିକିନା ବାସି ଏଖା ବାସି। ମୋର୍ କଥା ବୋଧେ ମାନି ଦୂତୀ ଯିବ ରାଧାପୁର। ହଁ, ହଁ। ଭାବ ପିରତି ଅଛେ ବୋଲି ନେଇ କରବ ପର। ସତେ? ଏପଟେ ସେପଟେ ନାଇଁ, ଗୁଟେ ଲାଇନ। ଏ ଧନ, ମୋର୍ କଥା ଗୁଟେ ମାନି ଦୂତୀ ଯିବ ରାଧାପୁର। ଆଗୋ ଭାବ ପିରତି ଅଛେ ବୋଲି ନେଇ କରବ ପର। ହେଲେ ଝଲମସି ଯମୁନାର ପାନି ଗୋ ଦୂତୀ ନୁନି। ଆରେ ଗରିଆର ଉପରେ ବାଜି ଗଲା ଗିନି। ଆରେ ଝଲମସି ଝଲମସି ଯମୁନାର ପାନି ଗୋ ଦୂତୀ ନୁନି, ଗରିଆର ଉପରେ ବାଜି ଗଲା ଗିନି। ଗରିଆର ଉପରେ ବାଜି ଗଲା ଗିନି। ଏ ଧନ। ହଁ। ଆର୍ କାଣା ହେଇଛେ ଦେଖ। କାଁ ହେଇଛେ? ଆଗ ତ୍ରେତୟାରେ ବର ଦେଇଥିଲେ ହନୁମାନ ବୀର। ଦ୍ୱାପରେ ଚନ୍ଦ୍ରସେନ ମାମୁଁ ହେଲେ ମୋର ଗୋ, ମାମୁଁ ହେଲେ ମୋର। ଏ ରାନୀ, ଆହା। ମୁଇଁ ତ୍ରେତୟାରେ ମୁଇଁ ବର ଦେଇଥିଲି। କାହାକେ? ହନୁମାନ ବୀର। ଦ୍ୱାପରରେ ଚନ୍ଦ୍ରସେନ ମାମୁଁ ହେଲେ ମୋର ଗୋ, ମାମୁଁ ହେଲେ ମୋର। ସେ ସମୟରେ ମୁଇଁ କାଁ ହେଇଥିଲି? ତୁମେ କାଣା ହେଇଥିଲ ଜାଣିଛ? ମୁଇଁ କାଁ ହେଇଥିଲି ଗୋ? ସୁବର୍ଣ୍ଣ ସୀତା ହେଇଥିଲ ଗୋ ଦୂତୀ ମୋର। ସେତୁ ବନ୍ଧ ବାନ୍ଧିଥିନା ହେ କନିଆ ବର। ର, ର, ର। ମୁଇଁ ସୁବର୍ଣ୍ଣ ସୀତା ହେଇଥିଲି। ମାମୁଁ, ହଁ। ବଏଲେ କାଁ ବଏଲେ ଏଛେନ୍? ଦୁଇ କନିଆ ବର। ବଏଲେ ମୁଇଁ କାଁ ବଲବି? ହଏ କି ସ୍ୱାମୀ? ଆଜ୍ଞା ପ୍ରଶ୍ନ କରିଥିଲେ। ହେନ୍ତା ବଲି? ଯେ ତମେ ତ ଦୂତୀକେ ଚିହ୍ନବାର କଥା। ତମେ ଚିହ୍ନି ନାଇଁ ପାରିକିରି କେନ୍ତା କେ ତମେ ହେନେ ହେନ୍ତା କଲ? ହଁ, ଯେତେବେଲେ ତମେ, ମୁଇଁ ବି ତ ସେ ମାଇଣ୍ଡରେ ଅଛେଁ। ଆରୁ, ଏ ଭାଇ, ଯେତେବେଲେ ସୁବର୍ଣ୍ଣ ସୀତା ହେଇଥିଲ ଗୋ ଦୂତୀ ମୋର, ସେତୁ ବନ୍ଧ ବାନ୍ଧିଥିନା ହେ କନିଆ ବର। ଆରେ ଝଲମଲ। ଯେତେବେଲେ ରାଧାଙ୍କର ଅଳଙ୍କାର ଯେତେବେଲେ ପିନ୍ଧିଦେଲେ, କୃଷ୍ଣ ଟିକେ ଚିହ୍ନି ନାଇଁ ପାରିଲେ। ହେଲେ ଦୂତୀ ମୋର ଆଘରଟା, ଦୂତୀ ମୋର ପହେଲା, ଇମାନେ ମୋର ପହେଲା ଲଭର। ହେଥିଲାଗି କଥାରେ ଅଛେ, ପହେଲା ଦୂତୀ କୃଷ୍ଣ ଭେଟ, ତାପରେ ରାଧା କୃଷ୍ଣ। ପହେଲା ଦୂତୀ ଆଗ ଭେଟ ହେବା, ତାପରେ ରାଧା। ସେଥିଲାଗି ସୁନା, ତମେ ମୋର ରାଧାକେ ଟିକେ ଆନି ଦିଅ। ରାଧାକେ ଦେବି? ହଁ। ମାମୁଁ, ଇଟା ନାଇଁ ହେଇପାରେ। କାଁ ଯେ ନାଇଁ ହୋଇ? ନାଇଁ ହୋଇ। ତମର ମୁଡ୍ କାମ ଦଉଛେ କି ନାଇଁ ଗୋ? କାଁ ହେଲା ଯେ? ତମକୁ ମୁଇଁ କାଁଥି ଲାଗି ଡାକିଛେଁ? କାଁ ବୋଲି ଡାକଲ? ତମକୁ ମୁଇଁ କାଁଥି ଲାଗି ଡାକିଛେଁ? ନାଇଁ, ନାଇଁ, ମୁଇଁ କାଁ, ବଡ଼ମା? କାଁଥି ଲାଗି ଡାକିଛେଁ ମୁଇଁ? କାଁଥି ଲାଗି ଡାକଲେ ବା? ତମେ ମୋର୍ ରାଧାକେ ଆନିଦେବ ବୋଲି ମୁଇଁ ଡାକିଛେଁ। ମା ଗୋ, ଏଡ଼େ ସରଧା ତ ରାଧା। ହେଁ। ମା ଗୋ, ରାଧା ବୋଇଲେ ମା ଗୋ, ଆମ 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 କରୁଛେ, ଆର୍ ମୁଇଁ ବୋଇଲେ ଟର୍ ଆମେ। ଏ ବିଲା, ଏଛେନ୍ ମୋର୍ ଗୁଟେ କଥା ମାଇଣ୍ଡକେ ଆସଲା। ମୋର୍ ନ ବି ଆଇଛେ ଗୁଟେ। ଏ ବାବୁ, ହଁ। ଯଦି ନାରୀଙ୍କର ଆଗେ ଯଦି ଗୁଟେ ନାରୀର କଥା ଯଦି ତାରିଫ କରବୁ, ଗୁଟେ ନାରୀର ସାଙ୍ଗେ, ଗୁଟେ ନାରୀର ଆଗେ ନାରୀର କଥାଟି ଯଦି କହେବୁ, ସେ ନାରୀ ନାଇଁ ସହିପାରେ। କେନ୍ତା ସହେବା? କେନ୍ତା ସହେବା କହ? ସହିପାରବୁ ତୁଇ? ମୁଁ ନେ କାଁ? ମୁଁ ନେ କାଁ? ହେଥିଲାଗି କଥାରେ ଅଛେ। ହେଥିଲାଗି ଶୁନ, ତୁମେ ମୋର୍ ରାଧାକେ ଟିକେ ଆନି ଦିଅ। ନାଇଁ ହେଇପାରେ। ବାବୁ ଗୋ, ତୁମେ ତ ରାଧାକେ ମାଇ ବୋଲସ ଗୋ। ଜଗତ ଜାନିଛେ। ଜଗତ ଜାନିଛେ। ମାଇର ସାଙ୍ଗେ ଫେର କେନ୍ତା ଏନ୍ତା କଥାଟେ କହ? ମାଇକେ ଆନି ଦିଅ। ନାଇଁ। ନାଇଁ ହେଇପାରେ ହେଟା। ଏ ମାସିକେ ଆନି ଦିଅ। ଇ ଗାଁ ମାନ ଲୋକ କାଁ ବୋଲବେ? ଦେଖ ରେ କୃଷ୍ଣ ଭଗବାନ, କାଁ ଥିଲେ ଡାକଲା, କାଁ କଥା ନାଇଁ, ରାଧା ନିକେ ଡଖେ ବୋଲେ। କିଛି କଥା ନାଇଁ। ପିଲା ଗୁଟେ ଥିଲେ ଟୁକେଲ ଗୁଟେ ବୋଲବେ। ଇନେ ସୁନା କଥା ନାଇଁ ପଡ଼େ ଗୋ। କାଲକେ ହେ ବନ୍ଧ ଘାଟକେ ଗଲେ ମୋର ବଡ଼ମା ମାନେ ଟୁକୁର ଭୁସୁର କଥା ହେବେ। ଏ, ସେ ରାଧା ଠାନେ କୃଷ୍ଣ ଭଗବାନ ରସି ଥିଲା ରେ। ଏ, ସେ ରାଧା କୃଷ୍ଣ ଠାନେ ଫସି ଥିଲା ଗା। ମା ଗୋ, କେନ୍ତା କେନ୍ତା କଥା ମାନେ ହଉଥିଲେ। ଏ ମା, ଶୁନ ତ। ହେ ବାବା ଯେ ରସେଇ ନେଲା ଯେ କେତେ ମିଟିଂ ହେଲା। ଇ କଳାହାଣ୍ଡିରେ, ଇ କଳାହାଣ୍ଡିରେ। କେତେ ହେଲା? ମୁଇଁ ବି ତ ଇ କଳାହାଣ୍ଡିରେ। ହଁ। ହେଟା ଛାଡ଼ି ଦିଅ ଗୋ ବାବୁ। ତୁମେ ଇଆଡୁ ସିଆଡୁ ନାଇଁ କହ, ତୁମେ ମୋର ମାଇକେ ଆନି ଦେବ କି ନାଇଁ? ନାଇଁ ଯାଏ। ନାଇଁ ଯାଏ ନା, ସବୁବେଲେ ଆଲୁ ମାରୁଛ, ନାଇଁ ଯାଏ। ଆନି ଦେବ କି ନାଇଁ? ହଁ। ଭସ୍ମୀ ଛୁରୀ। ଆନି ଦେବ କି ନାଇଁ କହୁ? ବଏଲେ ତୁମର ଯଦି ରାଧାକେ ଯଦି ଆନିଦେଲେ, ହଁ। ମତେ କାଣା ଆନିଦେବ? ତୁମେ ଯେନ୍ଟା ବୋଲବ ରେ ଧନ, ମୁଇଁ ତୁମକୁ ଦେମି। ଯେନ୍ଟା ବୋଲମି? ଯେନ୍ଟା ବୋଲବୁ। ଏ ଆହା ବରଷିଆ ପିଲା, ଆଗୋ ଆହା ବରଷିଆ ପିଲା, ଆ ରାଧାକେ ଆଣିବି ଜବାବ ହେଲା, ଜବାବ ହେଲା ଗୋ। ୱାଓ। ମତେ ହାୟ ଲାଗଲା। ଏଛେନ୍। ମତେ କାଣା ଲାଞ୍ଚ ଦେବ ଭୋଲା ରସିଆ ରେ? ଚିନ୍ତା ନାଇଁ କର, ତୋର ଲାଗି ରଖା ହେଇଛେ ଇୟା ଇୟା ଲଡୁ। ମୁଇଁ ଜାନିଛେଁ ପିଲା ଦେମି ବୋଲସି ଆର୍ ଠକି ଦେସି। ହଁ, ହଁ। ଏ ଆହା ବରଷିଆ ପିଲା, ଆ ରାଧାକେ ଆଣିବି ଜବାବ ହେଲା, ଜବାବ ହେଲା ରେ। ମତେ କାଣା ଲାଞ୍ଚ ଦେବ ଭୋଲା ରସିଆ ରେ? ମାମୁଁ ଗୋ, କାଣା ଆନିଦେବେ ଜାନିଛ? ଆଗ ସିନ୍ଦୁର, ପାୟଲ, କଜଲ, ଡିସ୍କୋ ଘଡ଼ି। ହଁ, ଯେନ୍ ଯେନ୍ଟା କହେମି ସେ ସେଟା ଦେବ। ଡିସ୍କୋ ଘଡ଼ି ବେଲେ କେନ୍ଟା ଜାନିଛ? ହେ ମିରମିଟି ନାଇଁ ସେ। ବିକ୍ ବାକ୍, ବିକ୍ ବାକ୍। ହେଟା ନାଇଁ ଦେଖି ଜାନେ ବୁଢ଼ା ବୁଢ଼ୀ ଲୋକ୍। କେତେ ବାଜିଛେ ବେଲେ କିଏ କହେବା? ହଁ। ନା ଗୋ। ଖାଲି ଲାଗି ସମୁ ଥିବା ବାହାରିବାଟା ଦରକାର। ହଁ। ଆଗୋ ସିନ୍ଦୁର, କଜଲ, ଡିସ୍କୋ ଘଡ଼ି। ଆହା ସିନ୍ଦୁର, କଜଲ, ଡିସ୍କୋ ଘଡ଼ି। ଆରୁ ଆନି ଦେବ ପରଦା ଶାଢ଼ୀ, ପରଦା ଶାଢ଼ୀ ଗୋ। ମାମୁଁ, କେନ୍ କେନ୍ କେ ଗଲେ ଗୋ ଛୁଆ ରଖମି, ହେଟା ଗୁଟେ ଆନି ଦେବେ ବୋଲୁଛେ। ଛୁଆ ରଖବୁ? ଛୁଆ ରଖମି, ଛୁଆ ବୋଲଛୁ କାଏ? ବୁଢ଼ା ବୁଢ଼ୀ ଲୋକ୍ କେନ୍ କେନ୍ କେ ଯଦି ପିନ୍ଧିକରି ଯିବି ବଏଲେ, ଇଟା କିଏ ଘିନି ଦେଇଥିଲା ରେ ବଏଲେ, ତୁମର ନା ପଡ଼ବା। ଠିକ୍ ଅଛେ, ଦେମି, ହେଲା। ହେଲେ ତୁମେ ମୋର୍ ମାଇକେ ଆନିଦେବ। କଥା ରହିଥିବା ଯୁଗେ ଯୁଗେ ରସିଆ ରେ। ଦେଖ, ମୁଇଁ ଜାଣା ଜାଣା ବଇନି, ତାଣା ତାଣା ଆନିଦେବ। ଲିଷ୍ଟ କରି ରଖିଥ। ପୁରା ଆନିଦେମି। ସତେ ଆନିଦେବ ତ? ହଁ। ନାଇଁ ମା, ପଟ, ପଟ, ପଟ ନାଇଁ, ଆର୍ ତୁମର ଏର୍ରା ମାନର ଜବାବ ସୁଆଦ ନାଇଁ। ଆଗୋ ଆମେ ଯାହାକେ ଦେମୁ ବେଲେ ଦେସୁଁ। ଆର୍ ଆମେ ବି ଯାହାକେ ଦେମୁ ବେଲେ ଡିବରି ଜାଲିକେ ଦେସୁଁ। ନାଇଁ, ନାଇଁ, ତୁମର ନାରୀ ମାନକୁ ବିଶ୍ୱାସ ନାଇଁ। ତୁମର ନାରୀ ମାନେ ଯେନ୍ ଜିନିଷଟେ ମାଗବ ନାଇଁ ବୋଲସନ୍। ଇମାନେ ନାଇଁ ବୋଲବେ, ହେଲେ ଫେର୍ ଭିତରେ ଫେର୍ ହଁ ଦେଇଥିସି। ହଏ, ହଏ। ଉପରେ ଉପରେ ନାଇଁ ବୋଲଥିବେ। ହେନ୍ତା ହେଲେ ବାବୁ ଗୋ, ଦେଖ, ତୁମର କଥା ମାନିକରି ଯିମି, ତୁମେ କେନ୍ ଜାଗାରେ ଥିବ ସୁନା? ମୁଇଁ ଆମ୍ ଗଛ ତଲେ। ନାଇଁ, ନାଇଁ, ଆମ୍ ଗଛ ନାଇଁ। ବାବୁ କଦମ ତାର ଉପରେ ଥିବା କଦମ ଗଛ। ଟିପିକେ। କଦମ ଗଛ ତଲେ ଥିମି। ହଁ। କଦମ ଗଛ ତଲେ ଥିମି ପଚର। କଦମ ଗଛ ତଲେ ଥିମି ପଚର। ହେନେ ଥିବ? ହଁ। ଆସ, ଆସ। ତମେ ତ କଦମ ଗଛ ତଲେ ଥିବ, ଇ ବାବୁ କେନେ ଥିବା? ମୁଇଁ ସେ ଅମରି ବୁଟାରେ ଥିବ। କେ? ମୁଇଁ ଫଲସା ବୁଟା ତଲେ ଥିମି। କାଁ କରବ? ହଲଉଥିମି। ଫଲସା ବୁଟାକେ ଧରମି ଆରୁ। ହଉ, ଠିକ୍ ଅଛେ, ତମେ ଯାଅ, ତମେ ମୋର ମାଇକେ ଆନିଦେବ। ଦେଖ, ହେନ୍ତାଲେ ଯାଉଛେ। ଦେଖ, ଭଲସେ ଯିବ, ହେଲା? ହଁ, ହଁ। ଆନିଦେବ। ହେ କଦମ ତଲେ ଜୁଗିଥିବ ବାବୁ ଗୋ, ମୁଇଁ ଆନମି ରାଧିକା। ଏ କଦମ ତଲେ ଜୁଗିଥିମି ଦୂତୀ ବା, ମତେ ଆନବୁ ରାଧିକା। ଆରେ ବନ ତଲେ ଜୁଗିଥିମି ଦୂତୀ ଗୋ, ତୁଇ ଆନବୁ ମୋର। ହେ ଯମୁନା ଖଣି ଟାକିଥିବ ରଜା ଗୋ, ମୁଇଁ ଆନମି ରାଧିକା। ଆନିଦେବ ତ? ହୁଁ। ଠିକ୍ ଅଛି। ଆନିଦେବ ତ? ଆନିଦେମି।